ସେଦିନର ସେ ରାଧା ସିନା ବଦଲା ନେଇ ନାଇଁ ପାରଲା। ହେଲେ ଇ ରାଧା ଯେତେ ହଉ ଭିଲ୍ ବଦଲା ନେମା। ଇତିହାସ ବଦଲି ଯାଉ କି ପୁରାଣ ବଦଲି ଯାଉ। ତୁ କାହା ଉପରେ ପ୍ରତିଶୋଧ ନେବୁ? ମୁଇଁ ବଦଲା ନେମି ତୋର କନିଆ ନୁ, ଆର୍ ତାର ଦଦା ନୁ, ଯେ ମୋର୍ ସୁନ୍ଦ୍ରାକେ ମାରି ଦେଇଛେ। ମୁଇଁ ତାକେ କେବେ ବି ନାଇଁ ଛାଡ଼େ। ଝରଣା। ଏ ବାବୁ ଏ, ଏନ୍ତା ଭୁଲ କର ନାଇଁ। ସୋର୍ କରିଥା। ତୁଇ ଦେଢ଼ ଶ୍ୱଶୁର ଆର୍ ମୁଇଁ ତୋର ଭାଇ ବୋ, ହଁ। ଝରଣା, ତୁ କଣ କହୁଛୁ ମୁଁ କିଛି ବୁଝିପାରୁନି। ବୁଝବାର୍ ଲାଗି କୋଶିଶ କର। ବୁଝବୁ ନା? ତୋର କନିଆକେ କହିଦେବୁ, ହୁସିଆର ହେଇକିନା ମୋର୍ ସାଙ୍ଗେ କଥା ହେବା। ଆର୍ ତାକେ ଭଲ୍ କିନା ବୁଝେଇ ଦେବୁ। ସେ କଟକିରେ ନେଲେ ମୁଇଁ ସମ୍ବଲପୁରୀ ନନେ। ମୁଇଁ ସମ୍ବଲପୁରୀ।